ହାଏ କର। ଦିଶୁଛ, ଦିଶୁଛ। ଘରେ ତ ଭିଡିଓ କରୁଛେଁ ଦିଦି। ଏଇଟା ଆମେ କାହିଁ ଯିମା ସବୁ? ପୂଜାର ଦାଦାର ବିହାଥି। ଦେଖ ରେ ଛୁଆମାନେ, ଶାଗୁଆ ଶାଗୁଆ ପର୍ବତ ଆଉ ନିଲିଆ ନିଲିଆ ଆକାଶ। ଖେତ ବାଡ଼। ଖେତି ବାଡ଼ି ସବୁ କିଛି ଜମି। ଆଉ କାଣା ଏଇଟା ବନ୍ଧ ଗୋଟେ, ବନ୍ଧ ଗୋଟେ। ଇଆଡ଼େ ଦେଖ, ଇଆଡ଼େ ପାଖେ ପାହାଡ଼ ଅଛି। ଏ କାକା, ମୁହଁ ଟିକେ ଦେଖାଅ। ହଁ। କେତେ ବାହାର କରିଛ ରଞ୍ଜିତା? 300 ଟଙ୍କା ଦିଦି। ଆଉ? ଆଉ ଦେବ ଯେ ତମେ ମାନେ। ये खूबसूरती, घने लंबे बालों का राज क्या है? क्लिनिक प्लस शैम्पू का। ରୀତାର ତ ପ୍ୟାଣ୍ଟ ସବୁବେଳେ ସାନ୍ଟା ରେ, ଯେତେବେଳେ ଦେଖ ସାନ୍ ପ୍ୟାଣ୍ଟ। ଇଟା କାଣା ଲଗଉଛ? ଚଣ୍ଡ ପାଲିସ୍। ଚଣ୍ଡ ପାଲିସ୍। ଥରି ଯାଇଛନ୍। ଆମେ ସମସ୍ତେ ରାସ୍ତା ଭଟକି ଯାଇଥିଲୁଁ। ଭଟକିଲା ପରେ କେତେ ଖୋଜାଖୋଜି କଲା ପରେ ଫାଇନାଲି ଆମେ ପହଞ୍ଚି ଗଲୁଁ। ଇଟା ସବୁ ଦାଦା, ଦିଦି ମାନେ ବାହାରି ଗଲେ, ଅଧା ତ ପଛ୍ ଆଡ଼େ ବି ରହି ଯାଇଛନ୍। ମୋର୍ କାକା ସବୁ ଆଡ଼ୁ ଆସିକି ହାଏ, ହେଲୋ, ବାଏ। ଇନେ ଗୁଟେ ଫଟୋଟେ ହେମା ଗୋ। ଲାଗୁଛି। ଇଟା ଆମର୍ ଦାଦା ବହୁ। ଦାଦା ବହୁ। ଇଟା ଦୁଲ୍ହା ଦୁଲ୍ହନ୍। ଆମର୍ ଭୁଆସେନ୍ ଆସଲେ, ଦେଖି ଆସିଛୁଁ ତାକୁ। ଇଟା ତାକର୍ ବର। ଆଉ ଇଟା ହେଲେ ତାଙ୍କର୍ ବଡ଼ ଦିଅର୍। ଆଉ ଇଟା ହେଲେ ସାନ୍ ଦିଅର୍। ଏଇଟା ମାନେ ସବୁ ହେଲେ ତାକର୍ ନନ୍ଦ, ଇଟା ଦେଢ଼ଶାସ୍, ଏଇଟା ସବୁ ନନ୍ଦ ମାନେ। ଇ କର। ତୁମକୁ ଦେଖିକିରି ଦେଇଯିବ, ଲଢ଼ବାର୍ ତକ୍ ନାଇଁ ଯିବ। ଏଇଟା ଆମର୍ ପୂଜାର ନନ୍ଦ ପେଟୁଲି। କାଁ କାଣା ମିଲିଛେ? ୱାଇଲ୍ଡ ସରଫ ଗୋଟେ। ସରଫ, ଡିଟରଜେଣ୍ଟ ପାଉଡର। ଦେଖାଅ, ଦେଖାଅ ଟିକେ। ଖୁଲ, କାଢ଼, କାଢ଼। ମେହେନ୍ଦି, ମେହେନ୍ଦି। ମେହେନ୍ଦି ଅଛି, ମୁଇଁ ରଖିଛି, ରହିଥା, ଆନିଦେବି ସବୁ। ନେଇଗଲି। ନାଇଁ, ନାଇଁ, ସେ ଭିଡିଓ ବନଉଛନ୍, ଟିକେ ଅଲଗେଇ ଦିଅ। ଭାତ୍, ଦାଏଲ୍, ଇଟା ଆମ୍ ଖଟା, ଖିରି, ତାର୍ ପରେ ଆସିଗଲା ପାପଡ଼, ତାର୍ ପରେ ଆସ୍ଲା ସାଲାଡ୍, ତାର୍ ପରେ ଆସ୍ଲା ପନିର୍, ଆଉ ତାର୍ ପରେ ଆସିଗଲା ଆମର୍ ମିକ୍ସ ଭେଜ୍, ନାଇଁ ନାଇଁ, ମସରୁମ୍, ତାର୍ ପରେ ଆସ୍ଲା ଆମର୍ ମିକ୍ସ ଭେଜ୍। ଦେଖ, ଦେଖ ବୋଲ। ଦେଖ ଇଆଡ଼େ ଟିକେ। ଖାଇ ଖାଇ ଦେଖ। ଦେଖ। ମୁଇଁ ଟିକେ କାଣା ଖାଇମି ଗୁଟେ ଭଲ୍ ଜିନିଷ୍ ଟେ। ଏ ବାବୁ। କେନ୍ତା ଦୌଡ଼ୁଛନ୍ ଦେଖ ତ। ଭଗବାନ। ଇଟା ହାଲିଆ ହେଇଗଲେ, ଆଉ ଇଏ ପୁରା ଷ୍ଟାଚୁ। ହଁ। ଜାଗା ଖୋଜୁଛନ୍। ଏ ଟୁଲ୍ ଦେଖୁଛନ୍ ପୁରା, ଟୁଲ୍ ହାଦେ। ଇଥି ତ ନାଇଁ ଫଲି। आया है फूल अब से मुस्कुरा। ଚୁଡ଼ି ଭାଙ୍ଗି ଗଲା। ଗଲା। ତମର ଏ, ର, ର, ଦେଖିକି, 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 ଦେଖିକି। ବାବୁ, ଇ ତାକୁ ଦେଖ ତ, ଉନ୍ନି ଉଡ଼ାବା। ଏଇଟା ବନ୍ଦର ମାନେ ଏଇଟା। ନାଇଁ ଭାଙ୍ଗେ, ନାଇଁ ଭାଙ୍ଗେ, ନାଇଁ ଭାଙ୍ଗେ, ନାଇଁ ଭାଙ୍ଗେ। ବହୁତ ଷ୍ଟ୍ରଙ୍ଗ ଦିଶୁଛି। ଯାଉଛନ୍ ଖସରି ଖସରି ଦେଖ। ଏ ଭଗବାନ, ହାଡ଼େ ବାଡ଼ି ଅଛେ, କୁଚି କୁଚା ହବ ଏକା। पतली कमरिया मोरे, हाय, हाय, हाय। तीखी नजरिया मोरे, हाय, हाय, हाय। ଗଲା ରେ। ହେ ଭଗବାନ। ସୁହାସିନୀ ଦିଦି କହେସନ୍ ଦୁଇଟା ଉତ୍ତର। ସୁହାସିନୀ ଦିଦି ଦେଖିକି ଥୁତନା। ଏ ପାଏନ୍ ଥି ଚାଲ। ଏ ବୁଆ, ପାଏନ୍ କାହିଁ ଗଲା? ହଁ? ବିହାରେ ନାଚି ନାଇଁ ପାରଲୁ କହିକରି ସଭେ ଟିକେ ମନ୍ ଦୁଃଖ କରିକି ବସିଥିଲେ, ହେଲେ ମୋର୍ କାକା ଇନ ସବକେ ଟିକେ ଗାଡ଼ିରେ ହିଁ ନଚେଇ ଦଉଛନ୍। ନିଅ ନାଚ ସଭେ ପାଗଲ ହେଇକରି। ଇ ତାକୁ ବି ନଚେଇ ଦେଲେ, ସେ ତାକୁ ବି ନଚେଇ ଦେଲେ, ଏଛେନ୍ ବଞ୍ଚଲେ ଇ ପିଙ୍କ ବାଲେ। ଆ ତୁଇ ବି ନାଚ, ହଁ, ନାଚି ପଡ଼ ସମସ୍ତେ। ବିଚରିର ମନ୍ ଦୁଃଖ ଥିଲେ ବି ଇନ ଖୁସ୍ ହେଇଯିବା। ଓ, ଏଛେନ୍ ତ ଆଏଲା। ଏତ୍କି ଦୂର ଆଏଲେ ତ। ଆଜିର ଭିଡିଓ ଦେଖିକି ଆପଣମାନେ ଜାନି ପାରୁଥିବେ ଯେ ଆଜି ମୁଇଁ ପୁରା ଟାୟାର୍ଡ ହେଇଯାଇଛେଁ। ପୁରା କେତେ ମଜା ମସ୍ତି, ଖାନା ପିନା ଏ ସବୁ କଲା ପରେ ନା ପୁରା ଥକି ଯାଇଛେଁ। ମୋର୍ ହାତ ଗୋଡ଼ ମାନେ ଜବାବ ଦେଇଦେଲେ ନା, ଗୀତା ଶୁଇବୁ ଯା କହିକି। ତ ମୁଇଁ ଶୁଇମି ଏଛେନକା। ତ ପ୍ଲିଜ୍ ଆଜିର ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଆଉ ଆଜି ମୁଇଁ କିଛି ବେଶୀ ବକର ବକର ନାଇଁ କରେ, ମୁଇଁ ଶୁଇକେ ଯାଏସି। Bye, good night, see you.